ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ମୁଇଁ ସଙ୍ଗୀତା। ଆଜି ଫେର୍ ଗୁଟେ ନୂଆ ରେସିପିଟେ ନେଇକରି ଆସିଛେଁ। ଆଜି ମୁଇଁ ବନାବି ଚୁଡ଼ାର ଗୁଟେ ବହୁତ ବଢ଼ିଆ ନାସ୍ତାଟେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ମୁଇଁ ଇନେ ଅଧା କପ୍ ମୁଇଁ ଚୁଡ଼ା ନଉଛେଁ। ଆଉ ଦେଖିପାରୁଥିବେ, ଏଟା ଛୋଟ୍ ସାଇଜ୍ ଅଛେ, ଗୁଟେ ବଡ଼୍ ସାଇଜ୍‌ର ବି ଆଏସି, ଆପଣ ଯେନ୍ଟା ବି ନେଇପାରବେ। ଏବେ ଆମେ କାଣା କର୍ମା, ଗୁଟେ ଗ୍ରାଇଣ୍ଡର ଜାର୍‌ରେ ଚୁଡ଼ାକେ ଦେଇକରି ଆମେ ପିସିଦେମା। ତ ଏଇଟା ମୁଇଁ ଗ୍ରାଇଣ୍ଡର ଜାର୍‌ରେ ଦେଇ ଦଉଛେଁ ଆଉ ମୁଇଁ ତାକେ ପିସିଦେବି। ଆଉ ଏନେ ମୁଇଁ ଚୁଡ଼ାକେ ପିସିକରି ମୁଇଁ ସାଇଡ଼୍‌ରେ ରଖିଦେବି। ଆଉ ଏନେ ସାଇଡ଼୍‌ରେ ମୁଇଁ ଗ୍ୟାସ୍‌ରେ ଚଢ଼େଇ ଦେଇଛେଁ ଗୁଟେ ପ୍ୟାନ୍‌ଟେ, ସେଥିରେ ମୁଇଁ 2 ଚାମଚ ମୁଇଁ ରିଫାଇନ୍ ତେଲ୍ ଆଡ଼୍ କରବି। ରିଫାଇନ୍ ତେଲ୍‌କେ ଆମେ ଭଲ୍ ଭାବେ ଗରମ ହେବାର୍ ଲାଗି ଦେମା। ସେଥିରେ ଆମେ ଜିରା ଅଧା ଚାମଚ ଦେମା। ଜିରା ଭଲ୍ ଭାବେ ଫୁଟିଗଲା ବାଦ୍ ମୁଇଁ ଏନେ ଧଲା ରାଶି ଅଧା ଚାମଚ ଦଉଛେଁ, ତାକେ ବି ଆମେ ଭଲ୍ ଭାବେ ଫୁଟେଇ ଦେମା। ଧଲା ରାଶି ଦେଲେ ବହୁତ ବଢ଼ିଆ ଲାଗ୍ସି ଆମର୍ ନାସ୍ତା। ଆଉ ଏନେ କଞ୍ଚା ଲଙ୍କା ତିନିଟାକେ ଛୋଟ୍ ଛୋଟ୍ କାଟି କରି ଆଡ଼୍ କରିଦେବି। ଆଉ ଅଦା ନଉଛେଁ 1 ଇଞ୍ଚର, ତାକେ ବି ଛୋଟ୍ ଛୋଟ୍ କାଟି ଦେଇଛେଁ। ଆଉ ଅଦାକେ ଆପଣ ବେଶୀ ଟାଇମ୍ ନି ଭାଜିବେ, ତ ସବୁଟାକେ ମୁଇଁ ଭଲ୍ ଭାବେ ଟିକେ ଭାଜିଦେବି। ଆଉ ଆମର ଦେଖୁଥିବେ, ଜିରା ଆଉ ଆମର୍ ରାଶି ବି ଭଲ୍ ଭାବେ ଫୁଟିଗଲାନୁ। ଏବେ ଏନେ ମୁଇଁ ପାନିକେ ଆଡ଼୍ କରିଦେବି। ତ 1 କପ୍ ପାନି ନେଇଛେଁ। ଚୁଡ଼ା ମୁଇଁ ଅଧା କପ୍ ନେଇଥିଲି, ତ ପାନି ଏନେ 1 କପ୍ ଲାଗ୍ବା। ଆଉ ପାନିକେ ଆମେ ଭଲ୍ ଭାବେ ଗୋଲେଇ କରି ଆମେ ତାକେ ଟିକେ ଫୁଟବା ଲାଗି ଛାଡ଼ିଦେମା। ଆଉ ଏନେ ପାନି ଭଲ୍ ଭାବେ ଫୁଟିଗଲା ବାଦ୍ ମୁଇଁ ଏଥିରେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି। ଆଉ ଇନେ ଆମର୍ ନାସ୍ତାକେ କ୍ରିସ୍ପି କରବାର୍ ଲାଗି ମୁଇଁ ଗୋଟେ ଆଲୁକେ ଗ୍ରେଟ୍ କରି କରି ନଉଛେଁ ଆଉ ତାକେ ଭଲ୍ ଭାବେ ଧୁଇ କରି ଏନେ ମୁଇଁ ଆଡ଼୍ କରିଦେବି। ଏବେ ଆମେ ଭଲ୍ ଭାବେ ମିଶେଇ ଦେମା ଆଉ ମିଶେଇ ସାରଲା ବାଦ୍ ଆମେ ତାକେ କଭର୍ କରି କରି 1 ମିନିଟ୍ ତାକେ ସିଝାବାର୍ ଲାଗି ଦେମା। ତ ଇନେ ମୁଇଁ ମିଶେଇ ଦେଇଛେଁ, ଏବେ ମୁଇଁ କଭର୍ କରିଦେବି। ଆଉ ଇନେ 1 ମିନିଟ୍ ହେଇଯାଇଛେ, ଆଉ ଆପଣ ଦେଖିପାରୁଥିବେ, ଆମର୍ ପାନି ଭଲ୍ ଭାବେ ଫୁଟିକରି ଆଲୁ ବି ବହୁତ ବଢ଼ିଆ କରି ସିଝି ବି ଗଲାନି। ଏବେ ଇନେ ଧନିଆ ପତର ଆଉ ଭୁସଙ୍ଗ ପତ୍ରକେ ଛୋଟ୍ ଛୋଟ୍ କାଟି କରି ଇନେ ଆଡ଼୍ କରିଦେବି। ଆଉ ଏବେ ଆମେ ଯେନ୍ ଚୁଡ଼ାକେ ପିସି କରି ରଖିଥିଲା, ସେ ଚୁଡ଼ାଟା ଇନେ ଆଡ଼୍ କରିଦେମା। ଏବେ ଇନେ ମୁଇଁ ବେସନ 2 ଚାମଚ ଇନେ ଆଡ଼୍ କରିଦେବି। ତ 1 ଚାମଚ ଦେଲି, ଇନେ 2 ଚାମଚ ଦେଲି, ଆଉ ଏବେ ଆମେ ଭଲ୍ ଭାବେ ମିଶେଇ ଦେମା। ଯେତେବେଲେ ବି ଆପଣ ଚୁଡ଼ା ଆଉ ବେସନଟାକେ ଆଡ଼୍ କରବେ, ତ ଗ୍ୟାସର ଫ୍ଲେମ୍‌ଟାକେ ଆପଣ ଲୋ ରଖିଦେବେ, ଆଉ ଲୋ ଆଞ୍ଚରେ ଆପଣ ବେସନ ଆଉ ଆମର୍ ଚୁଡ଼ାକେ ଭଲ୍ ଭାବେ ମିକ୍ସ କରବେ। ଆପଣ ଚାହିଁବେ ବେଲେ ଚୁଡ଼ା ସାଙ୍ଗେ ବେସନ 2 ଚାମଚ ଆପଣ ଗୋଲେଇ କରି ଏକା ସାଙ୍ଗେ ଆପଣ ଦେଇପାରବେ। ତ ବହୁତ ବଢ଼ିଆ କରି ଆମର୍ ମିକ୍ସ ହେଇଯିବା। ଆଉ ଇନେ ଦେଖିପାରୁଥିବେ, ଚୁଡ଼ା ଆଉ ବେସନ ଭଲ୍ ଭାବେ ମିକ୍ସ ହେଇଗଲାନ ଆଉ ବହୁତ ବଢ଼ିଆ ଗୁଟେ ଡୋଟେ ତିଆରି ହେଲାନ। ଏବେ ମୁଇଁ ଗ୍ୟାସକେ ବନ୍ଦ କରିଦେବି ଆଉ ତାକେ ଗୁଟେ ପ୍ଲେଟ୍‌ରେ ବାହାର କରିଦେବି ଆଉ ତାକେ ଆମେ ଥଣ୍ଡା ହେବାର୍ ଲାଗି ଦେମା। ତ ଇନେ ପ୍ଲେଟ୍‌ରେ ମୁଇଁ ବାହାର କରିଦେଇଛେଁ ଆଉ ତାକେ ଛାଡ଼ିଦେବି କିଛି ମିନିଟ୍ ଲାଗି। ଆଉ ଇନେ ମୁଇଁ 15 ମିନିଟ୍ ବାଦ ଦେଖଉଛେଁ, ବହୁତ ବଢ଼ିଆ କରି ଥଣ୍ଡା ହେଇଯାଇଛେ। ଏବେ ଆମେ ତାର୍ ସେପ୍ ଦେମା। ତ ଇନେ ମୁଇଁ ହାତରେ ନେଇଯାଉଛେଁ କିଛି ମିଶ୍ରଣ ଆଉ ହାତରେ ଟିକେ ପ୍ରେସ୍ କରିଦେବି। ଆଉ ପାପୁଲିରେ, ଦୁହି ପାପୁଲିରେ ଗୋଲ ଗୋଲ କରିଦେବି ଆଉ ଟିକେ ହାତରେ ପ୍ରେସ୍ କରିଦେବି ଆଉ ଚେପ୍ଟା କରିଦେବି ଆଉ ସାଇଡ୍ ଟିକେ ପ୍ରେସ୍ କରିଦେମା, ତାକି ଯେନ୍ କ୍ରେକ୍ ହେଇଛେ ସେଟା ବନ୍ଦ ହେଇଯିବା। ଆଉ ଇନେ ଦେଖିପାରୁଥିବେ, କେତେ ସୁନ୍ଦର ଟିକି ଟାଇପର ହେଇଯାଇଛେ। ତ ଇ ଟାଇପର ଆମେ ସବୁଟାକେ ରେଡି କରିଦେମା। ଆଉ ଇନେ ମୁଇଁ ସବୁଟାକେ ରେଡି କରିଦେଇଛେଁ, ଦେଖିପାରୁଥିବେ କେତେ ସୁନ୍ଦର ହେଇଛେ। ଏବେ ସାଇଡ୍‌ରେ ମୁଇଁ ଗ୍ୟାସରେ ଚଢ଼େଇ ଦେଇଥିଲି ତେଲ୍ ଗରମ ହେବା ଲାଗି। ତେଲ୍ ଭଲ୍ ଭାବେ ଗରମ ହେଲା ବାଦ ମୁଇଁ ଇନେ ସବୁ ଟିକିଟାକେ ଇନେ ଆଡ଼୍ କରିଦେବି। ପ୍ୟାନ୍‌ରେ ଯେତ୍କି ଟିକି ଆସ୍ବା ଆପଣ ସେତ୍କି ଆଡ଼୍ କରବେ, ବେଶୀ ନି ଦେବେ, ନହେଲେ ପଲଟାବାର୍ ଲାଗି ଅସୁବିଧା ହେବା। ଆଉ ଇନେ ଦେଲା ବାଦ ମୁଇଁ ତଲ୍ ପାଲଟା ଟିକେ ସିଝିଗଲା ବାଦ ମୁଇଁ ପଲଟେଇ ଦଉଛେଁ। ଆଉ ଦେଖିପାରୁଥିବେ, କେତେ ସୁନ୍ଦର କଲର୍ ଆସିଛେ, ବହୁତ କ୍ରିସ୍ପି ବି ଲାଗ୍ସି। ତ ଇନେ ସବୁଟାକେ ମୁଇଁ ପଲଟେଇ ଦେଇଛେଁ। ମୁଇଁ ଇଟା ଆଉ ଥରେ ପଲଟେଇ ଦଉଛେଁ ତଲଟା, ଆଉ ଦେଖିପାରୁଥିବେ, ତାର କଲର୍ ବହୁତ ବଢ଼ିଆ ଆସ୍ଲାନ। ଆଉ ଇନେ ଆମର୍ ଟିକି ବି ଭଲ୍ ଭାବେ ଛାନିକରି ରେଡି ହେଇଯାଇଛେ, ମୁଇଁ ଏବେ ବାହାର କରିଦେବି। ତ ଗୁଟେ ଜାଲିରେ ମୁଇଁ ବାହାର କରିଦଉଛେଁ। ଏବେ ମୁଇଁ ଇଟାକେ ଗୁଟେ ପ୍ଲେଟ୍‌ରେ ବାହାର କରିଦେବି ଆଉ ସେମ୍ ପ୍ରୋସେସ୍‌ରେ ଆମେ ବାକିଟାକେ ବି ଛାନିଦେମା। ତ ଇଟା ବି ପୁରାପୁରି ହେଇଗଲାନ, ଏବେ ଇଟାକେ ବି ମୁଇଁ କାଢ଼ିଦେବି। ଆଉ ଦେଖିପାରୁଥିବେ, ତାର କଲର୍ ବି ବହୁତ ବଢ଼ିଆ ହେଇଛେ। ବାହାରଟା କ୍ରିସ୍ପି ବନସି, ଭିତରଟା ବହୁତ ସଫ୍ଟ ବନସି, ତ ଖାଇବାର୍ ଲାଗି ବି ବହୁତ ବଢ଼ିଆ ଲାଗ୍ସି। ଆଉ ବହୁତ ଆସାନ ତରିକା ଇଟା ବନାବା, ବହୁତ କମ୍ ଟାଇମ୍‌ରେ ବନିଯିସି। ଆଉ ଇଟା ହେଇଗଲାନ, ଏବେ ମୁଇଁ ଇଟାକେ ବି ଗୋଟେ ପ୍ଲେଟ୍‌ରେ ବାହାର କରିଦେବି। ଆଉ ଇନେ ଆମର୍ ସବୁ ଟିକେ ବନେଇ କରି ରେଡି କରିଦେଇଛେଁ। ଦେଖିପାରୁଥିବେ, ଆମର୍ ନାସ୍ତା କେତେ ସୁନ୍ଦର ବନିକରି ରେଡି ହେଇଯାଇଛେ, ବହୁତ କ୍ରିସ୍ପି ଲାଗ୍ସି। ଥରେ ଆପଣ ଜରୁର ଟ୍ରାଏ କରବେ। ସକାଲେ ଯଦି ଆପଣଙ୍କର ଲେଟ୍ ହେଇଯାଉଛେ ନାସ୍ତା ବନାବାର୍ ଲାଗି, ତ ଆପଣ ଇଟାକେ ବନେଇ କରି ଖାଇପାରବେ। ଆଉ ଇନେ ଦେଖିପାରୁଥିବେ, ଆମର୍ ଟିକିକେ ମୁଇଁ ସସ୍ ସାଙ୍ଗେ ସର୍ଭ କରିଦେଇଛେଁ। ଏବେ ମୁଇଁ ଆପଣକେ ଗୋଟେ ଖଣ୍ଡ କରି ବି ଦେଖାବି। ଆଉ ଇନେ ଦେଖିପାରୁଥିବେ, କେତେ ସଫ୍ଟ ହେଇଛେ ଭିତରଟା, ବାହାରଟା ବହୁତ କ୍ରିସ୍ପି ହେଇଛେ, ଖାଇବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ତ ଇନେ ମୁଇଁ ସସ୍ ସାଙ୍ଗେ ମୁଇଁ ଖାଉଛେଁ, ଆପଣ ବି ବନଉନ୍ ଆଉ ଆପଣ ବି ଏନ୍ଜୟ କରୁନ୍। ତ ଆଜି ମୁଇଁ ରହିଲି, ଫେର୍ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.